Hello everyone, welcome to my YouTube channel Sambalpuri Trend Information. ଆଜି ଆମେ ଦେଖମା କାଡେରା ରଥଯାତ୍ରା। କାଡେରା ରଥଯାତ୍ରା କେନ୍ ଆଡୁ ଯିବେ, କେନ୍ତା କରି ଯିବେ, ଗୁଗଲ ମ୍ୟାପରେ ମୁଇଁ ରୁଟ ମ୍ୟାପ ଦେଖଉଛେଁ, ଚାଲୁନ୍ ଦେଖମା। ଭିଡିଓ ଲାଷ୍ଟ ଦେଖୁନ୍, ଭଲସେ ବୁଝିପାରବେ। ପହଲା କାଡେରା ରଥଯାତ୍ରା ଛଅଟା ଗାଁ ମିଶିକରି ଗୁଟେ ଜାଗାରେ ରଥକେ ରଖାହେସି। ସେ ଛଅଟା ଗାଁର ନାଁ ହଉଛେ ଲଚିଦା, ହିଲିପାଲି, କଟାବଗା, ବୁର୍ସିପାଲି, ଲୁରୁପାଲି ଆର୍ ଟିଙ୍ଗିପାଲି। ଇ ସବୁ ଗାଁ ରଥ ଗୁଟେ ଜାଗାରେ କାଡେରାରେ ଗୁଣ୍ଡିଚା ମନ୍ଦିର ରଖାହେସି। ହେଲା, ଚାଲୁନ୍ ଦେଖମା ସେ କାଡେରା କେନ୍ ଆଡେ ଅଛେ। ପହଲା ହଉଛେ, କାଡେରା ହଉଛେ ବରଗଡ଼ ଜିଲ୍ଲାର ଅତାବିରା ବ୍ଲକରେ ଯାଉଛେ। ଇଟା ହଉଛେ ବରଗଡ଼ ଟାଉନ। ବରଗଡ଼ ଟାଉନ ଯେନ୍ ଅଛେ, ଇଆଡ଼କେ ଯିବେ ଆମର NH ଇଟା, ଇଆଡ଼କେ ଯିବେ ଆମର ଅତାବିରା ସମ୍ବଲପୁର ଆଡ଼କେ, ଇଆଡ଼େ ଯିବେ ବେଲେ ସୋହେଲା ଆଡ଼କେ ଯିବେ, ସୋହେଲା ରାୟପୁର ଆଡ଼େ ଯାଇପାରବେ। ଇଟା NH, ଇଆଡ଼କେ ଯିମା ଆମେ ବଢ଼ାଗୁଡ଼ା, ବରଗଡ଼ ନୁ ସମ୍ବଲପୁର ଆଡ଼କେ ଯିମା ବଢ଼ାଗୁଡ଼ା। ବଢ଼ାଗୁଡ଼ା ଟୋଲଗେଟ୍ ଡେଇଁବେ ବେଲେ NH ଯିବେ, ଇଟା ହଉଛେ NH 6, ଇନ ଆସବା ଆମର ଦେବାଲ ଆସବା। ଦେଖିପାରୁଥିବେ ଇଟା ଦେବାଲ, ଦେବାଲ ବସ୍ ଷ୍ଟପ୍, ବସ୍ ଷ୍ଟାଣ୍ଡ ଇଟା ଦେବାଲ, ଦେବାଲ ଗାଁ ଇଟା। ତାର ଆଗକେ ଆଇବେ ବେଲେ ଇନ ଅଛେ ଆମର ଅତାବିରା, ଦେଖିପାରୁଥିବେ ଇଟା ହଉଛେ ଅତାବିରା। ହେଲା, ବୋଇଲେ ଆମେ ଯଦି ବରଗଡ଼ ଆଡ଼ୁ ଆସମା ବୋଲେ, ଆମେ ଆସମା ଏଟା ବରଗଡ଼ ଆଡ଼ୁ, ବରଗଡ଼ ଆଡ଼ୁ ଯଦି ଆସମା ବୋଲେ ରୋଡରେ, ଇନ ଅଛେ ଦେବାଲ ବସ୍ ଷ୍ଟାଣ୍ଡ ଇଟା, ଦେବାଲ ବସ୍ ଷ୍ଟାଣ୍ଡରୁ ଇଆଡ଼କେ ଯିମା। ଇଟା ହଉଛେ ଦେବାଲ bus stand, Dewal bus stand left side ଯିମା। ବରଗଡ଼ ଆଡ଼ୁ ଆସଲା ବୋଲେ ଲେଫ୍ଟ ସାଇଡ୍ ହେବା। ଲେଫ୍ଟ ସାଇଡ୍ ଯିମା ବୋଲେ ଦେଖିପାରୁଥିବେ ଇନ ରେଲ ଲାଇନ ଆସଲା, ରେଲ ଲାଇନ ଯେନ୍ ଆସଲା ଇନ ଦେବାଲ ରେଲୱେ ଷ୍ଟେସନ ଅଛେ। ବୋଲେ ଆମେ ସିଧା ଯିମା, ଇ ସିଧା ଯିମା ବୋଲେ ଆମେ ଇଆଡ଼ୁ ଯିମା, ଇଆଡ଼େ ଯିମା ବୋଲେ ଦେଖିପାରୁଥିବେ ଇନକେ ଆସଲା ଆମେ ଏଟା। ଏ ସାବ ଇନ ରାସ୍ତାରେ ଅଛେ, ଇ କେନାଲ ଟେ ଆଲା। ଇ କେନାଲ ନୁ ଇଆଡ଼େ ଯିବା ଟିଙ୍ଗିପାଲି ଆର୍ ସିଧା ଯିମା ଆମେ। କେନାଲ କେ ଯିମା ବୋଲେ ଇଆଡ଼େ ପଲେଇ ଆମା। ଇ କେନାଲ ନୁ ଇଆଡ଼େ ପଲେଇ ଆମା ବୋଲେ ଇଟା ଆମର କାଡେରା ବାହାରମା। ଦେଖିପାରବେ ଇଟା ହେଲା କାଡେରା। କାଡେରାର ଗୁଣ୍ଡିଚା ମନ୍ଦିର ଦେଖିବ, ଏଟା ହଉଛେ ଶ୍ରୀ ଗୁଣ୍ଡିଚା ମନ୍ଦିର କାଡେରା। ହେଲା, ଏ ଗୁଣ୍ଡିଚା ମନ୍ଦିର। ଆର୍ ଆମେ ଯଦି ସମ୍ବଲପୁର ଆଡ଼ୁ ଆସମା ବୋଲେ, କେନ୍ ଆଡ଼ୁ ଆସମା? ଦେଖୁନ୍, ଦେଖୁନ୍। ଆମେ ଆସମା ଏଟା ହିଲିପାଲି ବ୍ରିଜ, ଦେଖିପାରୁଥିବେ ହିଲିପାଲି ଅଛେ। ଇ ରୋଡରେ ଆମା, ଇ କେନାଲ ଆମା ବୋଲେ, ଇନ ରାସ୍ତାରେ ଦେଖିପାରୁଥିବେ। ତ ଏଇଟା ହେଲା, ଆମେ ତ ଇଆଡ଼େ ରାସ୍ତାରେ ଆମା, ଆମେ ଇଆଡ଼ୁ ଏନ୍ତାରେ ଆମା, ଏନ୍ତା ବି। ବୋଲେ ଯଦି ଆସବେ ବୋଲେ ସମ୍ବଲପୁର ଆଡ଼ୁ ଇଆଡ଼ୁ ଆସବାର ପଡ଼ବା। ଦେଖୁନ୍, ଦେଖୁନ୍। ରେଙ୍ଗାଲି କ୍ୟାମ୍ପ ଅଛି। ମୁଇଁ ପହଲା ଦେଖେଇଛେଁ, ଇଟା ଆସଲା ଆମେ ସମ୍ବଲପୁର ଆଡ଼ୁ, NH ଗଲା ସମ୍ବଲପୁର ଆଡ଼ୁ, ଇନ ଅଛେ ରେଙ୍ଗାଲି କ୍ୟାମ୍ପ। ରେଙ୍ଗାଲି କ୍ୟାମ୍ପରୁ ଇ, ମାନେ ଆମର ସମ୍ବଲପୁର ଆଡ଼ୁ ଆସଲେ ରାଇଟ୍ ସାଇଡ୍ ହେବା, ବରଗଡ଼ ଆଡ଼ୁ ଆସଲେ ଲେଫ୍ଟ ସାଇଡ୍, ଆର୍ ସମ୍ବଲପୁର ଆଡ଼ୁ ଆସଲେ ରାଇଟ୍ ସାଇଡ୍। ରାଇଟ୍ ସାଇଡ୍ ଯିମା ବୋଲେ ପାହାଡ଼ ସିରକିଲା ରାସ୍ତା ଲେଖା ଅଛି, ଦେଖିପାରୁଥିବେ, କେନାଲେ କେନାଲେ ଯିମା ବୋଲେ ସିଧା ରେଲ୍ ଲାଇନ୍ ପଡ଼ବା। ରେଲ୍ ଲାଇନ୍ରୁ ଫେର୍ ସିଧା ସିଧା ଆଗକେ ଯିବେ ବୋଲେ ଦେଖିପାରୁଥିବେ, ଇନ ଗୋଟେ ବ୍ରିଜ ଟେ ପଡ଼ବା। ଇ ବ୍ରିଜ ବି ଡେଗିକରି ଇଆଡ଼କେ ଯଦି ଆସବେ ବୋଲେ ଟିଙ୍ଗିପାଲି ପଡ଼ବା। ଇ ବ୍ରିଜ ନେ ଫେର୍ ଆଗକେ ପଲେଇ ଯିବେ। ଇ ବ୍ରିଜ ଡେଗିକରି, ଇ ବ୍ରିଜ ଅଛି, ବ୍ରିଜ ଡେଗି ଇଆଡ଼କେ ଯିବେ ବୋଲେ ନାଇଁ, ଇଆଡ଼େ ବେଲେ ଆମର କାଡେରା ଯିମା। ଦେଖିପାରୁଥିବେ, ଇନ ଅଛି ଆମର କାଡେରା। ଇ ରାସ୍ତାରେ ଫେର୍ ପଲେଇ ଆସବେ, ଇଟା ହେଲା ଆମର କାଡେରା। ଆଉ ଆମେ ଯେନ୍ ବରଗଡ଼ ଆଡ଼ୁ ଯେନ୍ ଆସମା, ଦେବାଲ ଆଡ଼ୁ, ଇଆଡ଼ୁ ସିଧା ପଲେଇ ଆସମା ଆମେ କେନାଲ, କେନାଲ ବ୍ରିଜ ଆମକୁ ଡେଗବାର ନାଇଁ ପଡ଼ି। ଆଉ ଆମେ ଯେନ୍ ଆସମା ରେଙ୍ଗାଲି କ୍ୟାମ୍ପ ଯେନ୍ କାଟମା, ଇ ସିଧା ଏନ୍ତା କାଟବା ପଡ଼ବା। ଆର୍ ଇ ସିଧା ଯିବେ ବୋଲେ, ଇଆଡ଼େ ବ୍ରିଜ ଟେ ଫେର୍ ଅଛି, ଦେଖିପାରୁଥିବେ। ହିଲିପାଲି ବ୍ରିଜ ଅଛି, ହିଲିପାଲି ବ୍ରିଜ, ହିଲିପାଲି ବ୍ରିଜ ନୁ ଇଆଡ଼କେ ଆସବେ ବୋଲେ, ଇନ ଅଛି ଆମର କାଡେରା। କାଡେରା କାଏଁଥି ଫେମସ ବୋଲେ, ଛଅଟା ଗାଁର ରଥ ମିଶିକରି କାଡେରାର ଗୁଣ୍ଡିଚା ମନ୍ଦିରରେ ରଖାହେସି। 10 ଦିନ ରଖଲା ପରେ ଲାଷ୍ଟ ଦିନ ନିଜର ନିଜର ଗାଁକେ ଫେର୍ ନେଇ ଯାଏସନ୍। ଯେନ୍ ଯେନ୍ ଗାଁ ମାନଙ୍କର କହେନି, ଲଚିଦା, ହିଲିପାଲି, କଟାବଗା, ବୁର୍ସିପାଲି, ଲୁରୁପାଲି ଆର୍ ଟିଙ୍ଗିପାଲି। ଇ ଛଅଟା ଗାଁର ରଥ ରଖାହେସି କାଡେରାରେ, ଆର୍ ଲାଷ୍ଟ ଦିନ ଫେର୍ ନିଜର ନିଜର ଗାଁକେ ନେଇ ଯାଏସନ୍। ଦେଖିପାରିଲେ, ଆମର ସମ୍ବଲପୁର ଆଡ଼ୁ ଯଦି ଆସବେ ବୋଲେ ରେଙ୍ଗାଲି କ୍ୟାମ୍ପ ଆସବେ, ରେଙ୍ଗାଲି କ୍ୟାମ୍ପରୁ ରାଇଟ୍ କାଟିଦେବେ, ଇ କେନାଲେ କେନାଲେ ସିଧା ପଲେଇ ଆସବେ, ହେଲା। ଆଉ ଆମର ଯଦି ବରଗଡ଼ ଆଡ଼ୁ ଆସବେ ବୋଲେ, ବରଗଡ଼ ଆଡ଼ୁ ଆସବେ ବୋଲେ ସିଧା ଆମର ଦେବାଲକେ ଆସବେ, ହେଲା। ଇନ ହଉଛେ ଦେବାଲ, ଦେବାଲ ନୁ ଫେର୍ ଇଆଡ଼େ କାଟିଦେବେ ବୋଲେ ରେଲ୍ ଲାଇନ୍ ଦେଇଦେବେ, ସିଧା ସିଧା ରାସ୍ତାରେ ଯିବେ ବୋଲେ ଫେର୍ ସିଧା ଆମର ବାହାରି ପାରବେ ଆମର ସିଧା କାଡେରାଥି। ଆଉ ଯଦି ଦେବାଲ ନାଇଁ କାଟିକରି ଫେର୍ ସିଧା ଆଗକେ ଆସବେ ବୋଲେ ଫେର୍ ଇନ ଯେନ୍ ଅଛେ ଆମର ରେଙ୍ଗାଲି କ୍ୟାମ୍ପ, ରେଙ୍ଗାଲି କ୍ୟାମ୍ପରୁ ଫେର୍ ଇଆଡ଼େ ଯିବେ ବୋଲେ ଫେର୍ ଯେନ୍ ରାସ୍ତା ବତାଏ ସେ ରାସ୍ତାରେ ଏକା ଯାଇପାରବେ। ଆର୍ ରେଙ୍ଗାଲି କ୍ୟାମ୍ପରୁ ଫେର୍ ଆଗକେ ଆସବେ ବୋଲେ ଇନ ଅଛେ ଅତାବିରା। ଅତାବିରା ବ୍ଲକରେ ଯାଉଛେ ଆମର କାଠଡେରା। ଆର୍ ଏନେ ଅଛେ, ଏଟା ହଉଛେ ଆମର ବରଗଡ଼। ଏଟା ହଉଛେ NH, Kolkata ମୁମ୍ବାଇ, ଏଟା NH 6 ଏଟା। ଇନ ଅଛେ ବରଗଡ଼, ଇଆଡ଼େ ଅଛେ ଆମର ସିଧା ଯିବେ ବେଲେ ସମ୍ବଲପୁର। ସିଧା ଆମର ଅତାବିରା ଏଟା ଗଡ଼ଭଙ୍ଗା, ଗଡ଼ଭଙ୍ଗା ଇଆଡ଼େ ଯିବେ ବେଲେ ହୀରାକୁଦ ଡ୍ୟାମ, ଏଟା ସମ୍ବଲପୁର। ଏ NH ରେ ଅଛେ, ବରଗଡ଼ ଆର୍ ସମ୍ବଲପୁର NH ରେ ଅଛେ। ହେଲା, ଯେନ୍ ମାନେ ସମ୍ବଲପୁର ଆଡ଼ୁ ଆସୁଛନ୍, ସିଧା NH ରେ ବରଗଡ଼ ରୋଡ ଧରବେ, ସିଧା ଅତାବିରା, ଅତାବିରା ସିଧା ପଲେଇ ଆଇବେ ରେଙ୍ଗାଲି କ୍ୟାମ୍ପ, ଇ ରାସ୍ତାର ଫେର୍ ରାଇଟ କାଟିଦେବେ। ଏନ୍ତା କିଛି ଅଛି ଆମର ଆଜିର ଭିଡିଓ ଥିଲା, କାଠଡେରା ରଥଯାତ୍ରା କେନ୍ ଆଡ଼ୁ ଦେଖି ଯାଇ ପାରବେ, ରୋଡ ମ୍ୟାପ୍ ଦେଖି ପାରଲେ। ତ ଆଜିର ଭିଡିଓ ଭଲ ହେଲା, ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ କରବେ। Thank you.